ତ ଦେଖୁନ୍, ପହଲା ତ ମୋର୍ ଶାଢ଼ୀ ନି ସବୁ ଭିଜି ଯାଇଛେ। କାଲକା ଛନେ ପିନ୍ଧିଥିଲି ବେଲେ ଆଜକା ଛନେ ପିନ୍ଧି ଦେଇଥିଲି। ଏବେ ନିକା ମୁଇଁ ଯିମି ବସ୍ତିକେ, ଟିକେ କପଡ଼ା ଲତା ଦୁଇଟା ଘିନମି, ଯେନ୍ତା କି କହ ତ ଜେଠ ମାସର ସପିଂ ବେଲେ ଚଲେ। ଏନେ ମତେ ବହୁତ କାମ ଅଛେ, ତାହେଲେ ଯାଏସି, ଜଲ୍ଦି ଜଲ୍ଦି ଆସ୍ମି। କାଁ ବୋଇଲେ ପରେ ଡାକୁଛ? ଟିକେ ହରବର ହେଇଯାଇଥିସି, କେନ୍ ଆଡ଼େ ଟିକେ ଯିବ। ଚାଲ୍, ମୁଇଁ ଟିକେ ଖିଚକେ କରି ଆନିକି ଥୋଇଦେବି ପୁରା, କିଛି ଘିନବନି ବି। ତ ସକାଲୁ ସକାଲୁ ମୁଇଁ କପଡ଼ା ଦୁକାନକେ ପଲେଇ ଆସ୍ଲିନ। ଆର୍ ଇଟା ଦେଖ, ମୁଇଁ କୁଟୁ ପରି ଲାଗି ନିକେ ସାର୍ଟ ପ୍ୟାଣ୍ଟ ବାଛୁଥିଲି, ହେଲେ ଏଟା ନିକେ ଜଣେକେ ହେଇଥିତା, ଜଣେକେ ନାଇଁ। ତ ବହୁତ ସାମାନ ନେବାର୍ ଥିଲା, ମୁଇଁ ଯେନ୍ଟା କି କପଡ଼ା ଖାଲି। ତ କାଁ କାଣା ନେମି ଯେ ତ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଇଟା ନିକେ ଆସିଥିଲୁ ଆମେ କପଡ଼ା ଦୁକାନକେ ସାବିତ୍ରୀ ବ୍ରତର ସପିଂ କରବା କାଜେ ବୋଲନୁ। ତ ଜଲ୍ଦି ଜଲ୍ଦିରେ ଥିନି, ତ ମୁଇଁ ଜଲ୍ଦି ଜଲ୍ଦି ଟିକେ ଇନେ ଟିକେ ସେନେ ଟିକେ ଭିଡ଼ିଓ କରି ପକେଇଛେଁ, କାରଣ ମୋର୍ ହଜବେଣ୍ଡକେ କିନି ଗୁଟେ ଜାଗାକେ ଯିବାର୍ ଥିଲା। ତ ଜଲ୍ଦି ଯାଇକି ଜଲ୍ଦି ପଲେଇ ଆସ୍ମା ବୋଇଲେ ବେଲେ ନି 8 ବଜେ ଭିତରେ ମୁଇଁ ବାହାରି ପକେଇଥିଲିନ, ଆରୁ ଇଟା ଦୁକାନକେ ବି ପହଞ୍ଚି ଆସିଥିଲୁନ। ତ ଯାଣା ଯାଣା ନେବାର୍ ଥିଲା ସବୁ ଧରଲି ଇଟା ମୁଇଁ, ଆରୁ ଫେର୍ ପଲେଇ ଆସ୍ଲୁଁ ଘରକେ। ଟିକେ କେନ୍ ଆଡ଼େ ଯିବ ବେଲେ କହତର ଲାଗି ପୁରା ଭିଜି ଯିବାର୍ ଲେଖେ ହଉଛେ ଦିହେ ମୋର୍। ତ ଏବେ ମୁଇଁ ପଲେଇ ଆସ୍ଲିନ, ଆରୁ ବହୁତ ସାରା କାମ୍ ଅଛେ, ଟିକେ କରି ସାରସି, ତାର୍ ପରେ ମୁଇଁ ଆପଣମାନଙ୍କର ସାଙ୍ଗେ କାଁ କାଣା ଆନିଛେଁ ଯେ ଦେଖାମି ବୋଲନୁ। ତ 8 ବଜେରୁ ଯାଇଥିଲୁ ଯେ 10 ବାଜଲା। ତ ଏବେ ମତେ ରନ୍ଧାବଢ଼ା ବି କରବାର୍ ଅଛେ। ତ ପହେଲା ମୁଇଁ ସେ କାମଟା ସାରିଦେସି, ଆର୍ ତାର୍ ପରେ ନିକେ ମୁଇଁ କାଁ କାଣା ଆନିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରମି। କପଡ଼ା ଲତା ଦୁଇଟା ବହୁତଟେ ଅଛେ, ଯେନ୍ଟା କି ମତେ ସଫା କରବାର୍ ବି ଅଛେ। ଲିକା କିନି ଲିକାକେ ଦେଇଛେଁ ରାନ୍ଧବା କାଜେ। କାଁ କାଣା ରାନ୍ଧବା ଦେଖ। ଆଲୁ ଭାଜବା, ଗଣ୍ଠସେମି ଭାଜବା, ଦାଏଲ୍ ହେଲାନ, ଭାତ୍ ବି ହେଲାନ। ସାମାନ ପତର ଆନିକିନା ମୋର୍ ନାନୀକେ ଦେଖେଇକିରି ନିଆ ସେଟାକେ ପକେଇଛୁଁ, ବିଛିଛୁଁ ରଖବା ନି ତାଲି। ତ ଆପଣମାନକେ ବି ଦେଖାମି। ପହେଲା କିନି ମୁଇଁ ଯାଏସି, ବେଡସିଟ୍ ଅଛେ ସଫା କରବାର୍ ଲାଗି। ଏ ବା, କାଣା କରୁଛୁ ରେ କୁଟୁ ତୁଇ ଇଟା? ତୁଇ ଗାଧୁଥା ପରି, ହେଁ? ସାରଲେ ମତେ ଡାକବୁ ରେ। ସାରଲେ ମତେ ଡାକବୁ ଗା। ହଁ। ଆପଣମାନେ। ତ ପରି ସିଆଡ଼େ ଗାଧୁଥିଲା ଆରୁ ଲିକା ରାନ୍ଧୁଥିଲା, ଭଜା ଖାଲି ଭାଜବା ବୋଲନୁ। ତ ଭାଜି ଦେ, ମୁଇଁ କାମ୍ ଟିକେ କରସି ବୋଇଲି, ଆର୍ ଭାବଲି ଇଆଡ଼େ ନିକେ ମୁଇଁ ଆପଣମାନଙ୍କର ସାଙ୍ଗେ କାଁ କାଣା ଆନିଛେଁ ଯେ ସେୟାର କରସି ବୋଲିକିରି। ସିଆଡ଼େ ଯେନ୍ତା ମୁଇଁ ଦେଖାବାର୍କେ ଷ୍ଟାର୍ଟ କରିଛେଁ, ସିଆଡ଼େ ପରି ବେଲା ମୁଇଁ ଗାଧେଇ ସାରଲିନ ବେଲା। ତ ବହୁତ ସାରା କପଡ଼ା ଅଛେ ଯେନ୍ଟା କି ମୁଇଁ ସଫା କରମି। ତ ପହେଲା ସେ କାମ୍ ସାରିଦେସି, ତାର୍ ପରେ ମୁଇଁ ଆପଣମାନକେ ଦେଖାମି ବୋଲି ଭାବଲି ବୋଲନୁ। ଆରୁ ଛାଡ଼ିଦେଲି ଇ ସବୁ କବାର ଆର୍ ମୁଇଁ ଗଲି ନିକେ କପଡ଼ା ସଫା କରବାର୍ କାଜେ। ଆରୁ ଆଜ୍ ନିକା ପୁରା ଲିକା ନିକେ ସବୁ ଖାନା ବନାବା ପରେ ବେଲେ ମୁଇଁ କାମ୍ କରୁଥିନି ବେଲେ କିନି ମୁଇଁ ସେଟାକେ ଦେଇଥିଲି ଖାଲି, ଭଜା ଭାଜି ଦେବୁ ବୋଲିକିନା। ତ ସେ ବେଲା ମୁଇଁ କବାର୍ କରୁଥିଲି ବେଲେ ନି, ସେ ବେଲା ମୁଇଁ ଶାଗ୍ ରାନ୍ଧମି ବେଲା, ଶାଗ୍ ବି ଥିଲା କିନି କୁଲେର୍ ଶାଗ୍ ଯେନ୍ଟା ଯେ। ତ ଜାଣା ଜାଣା କରୁଛୁ କର୍, ମୁଇଁ ପହେଲା ଇଟାକେ ସଫା କରିଦେସି ବଇନି। ସଖାଲୁ ହରବର କଲେ କିନି ବେଲେ ମୁଇଁ ସବୁ କାମ୍ ନିକା ଛାଡ଼ି ଦେଇକିନା ଏକା ଯାଇଥିନି। ନି କର୍ମି ବେଲେ କିନି କାଏଲ୍ଠାନୁ ଫେର୍ ମତେ ସିଲାବାର୍କେ ଅଛେ ବେଲେ କିନି ଇ କାମ୍ ମାନେ ନାଇଁ ହୁଏନ। ସିଲେ ବସବ ବେଲେ କିନି ଲେଟ୍କେ ଗାଧସି କିନି, ଲେଟ୍କେ ଗାଧମି ବେଲେ କି କଧରିଆ ଲାଗି ବସୁଛି, କପଡ଼ା ଲତା ଥିଲେ ବି ସଫା କରବାକେ ଇଚ୍ଛା ନି ଲାଗି। ତ ସେଥିର୍ ଲାଗି ନିକେ ଆଜକା ଇଟା ମୁଇଁ ସଫା କରି ପକାସି ବଇନି। ଦୁଇଟା ଢୋଡ଼ସ୍ ଅଛେ ବୋଲେନୁ ଯେନ୍ଟାକି ସଫା କରବାର୍ ଥିଲା। ତ ଗୁଟେକେ ମୁଇଁ ଆଜକା କରିଦେଲି, ଆର୍ ଇଟାକେ ସଫା କରବାର୍ ମୋର୍ ହାଲତ ଆଜକା ପୁରା ଖରାପ ହେଇଯାଇଛେ। ପୁରା ଯେତେ ଓଜନ ଯେ ନି କହନ, ସାଧା ଉଚାବ ବେଲେ କିନି ଯେନ୍ ଓଜନ କରସି ଯେ ନି କହନ, ସେଥି ପାଏନ୍ ପାଏ ଲାଗେ, ତାରୁ ଡବଲ୍ ଓଜନ କଲା। ସେ ପାରୁଟି ଲେଖେ ବୋଲନୁ ସେଟାକେ ଚୁହି ନେଲା ପାଏନ୍। କେତେ ସରଫ ଆର୍ ଗୁଟେ ବାଲ୍ଟିନ୍ ପାଏନ୍ ଦେଇଥିଲି ତ ସବୁ ନିକେ ସେଥି ଭର୍ତ୍ତି ହେଇଗଲା। ତ ସେଟାକେ ମୁଇଁ ମାଡ଼ି ମୁଡ଼ା ଦେମିନ ବୋଲନୁ, ଉଚେଇ କରି କାଞ୍ଚବାରଟା ତ ମୋର୍ ବସରେ ନାଇଁ ନା। ଦେଖ, ବନ୍ଦ ବୁନ୍ଦା ହେଲେ କିନି ଉଞ୍ଚେଇ ଉଞ୍ଚା କରି ପିଟି ପୁଟା କରି କାଞ୍ଚି କୁଚା ପକାବ, ହେଲେ ଇଠାନେ କିନି ନି ହୁଏ, ଯେନ୍ଟା କି କିନି ବୁଥିକିନା ଖାଲି ମଡ଼ବାର୍ ପଡ଼୍ସି। ତ ମୁଇଁ ଭାବୁଥିନି ତଲକେ ନେମି ବୋଲିକିରି, ତଲକେ ନେଇଥିଲେ କିନି ଉଞ୍ଚେଇ କରି ସେଟାକେ ମୁଇଁ ଆନି ନି ପାରଥିତି, ସିଢ଼ି ଚଢ଼େଇ ନି ପାରଥିତି। ତ ସେଥିର୍ ଲାଗି କିନି ଉପରେ ଏକା କାଞ୍ଚି ଦେସିନ, ଆରୁ ଯେହିଁ ତେହିଁ କରି ନେଇକିରି ବାଡ଼ାନେ ଟାଙ୍ଗି ଦେମି ବେଲେ ପାଏନ୍ ନିଥରି ଯିବା ବୋଲଥିନି। ତ ଆମର୍ ଲିକା ଆଜି ନିକେ ରନ୍ଧାବଢ଼ା କରୁଛେ, ତ କେନ୍ତା ଲାଗ୍ବା ଯେ ଦେଖମା। ତାର୍ ତୁନ୍ ଶାଗ୍ ଭାଜସି ବୋଲନୁ, ତୁନ୍ ଖାଲି ଆଲୁ ଭାଜସି କି ପୁଟଲ୍ ଭାଜସି କି ଏନ୍ତା ଖାଲି ଭଜା କରସି। ଆଜକା ଶାଗ୍ ରାନ୍ଧବା ଫାର୍ଷ୍ଟ ଟାଇମ୍ ଜାନିଛ। ତ ମୁଇଁ ଦାଏଲ୍ ଭାତ୍ ବନେଇ ସାରଲିନ, ଆରୁ ଗଏଁଠ୍ ସେମି ଭାଜବା, ଆଲୁ ଭାଜବା ଆର୍ ଶାଗ୍ ରାନ୍ଧବା ସେ। ତ ତୁଇ କରୁଥା ହେନ୍ତା ସେ, ମୁଇଁ କରି ପକାସି ବୋଇଲି। ଆର୍ ଏତେ ସାରା କାମ୍ କରି ସାରଲା ପରେ ଆରୁ ମୁଇଁ ଗହଦି ଯାଇଥିଲାନ ମତେ ବେଲେ ମୁଇଁ ବି ଗାଧି ଗୁଧା ଟିକେ ପକାମି ବୋଲନୁ। ତ ଚାଲନ୍ ଫେର୍ ମୁଇଁ କବାର୍ କରିଦେସି, ତାର୍ ପରେ କଥା ହେମା। ଇଛେନ୍ ମୁଇଁ ଗାଧି ସାରୁଛେଁ, ଗାଧି ସାରୁଛେଁ ନିକେ, ଗାଧନି ବୋଲନୁ, ଭିଜି ଯାଇଥିନି ବର୍ଷା। ଆର୍ ଆଜକା ଲିକା ସବୁ ରାନ୍ଧୁଛେ, ତାର୍ ମାନେ ଦାଏଲ୍ ଖାଲି ମୁଇଁ ବନାନି। ଶାଗ୍ ରାନ୍ଧିଛେ ଫାଷ୍ଟ। ଥେଇ ଦେ, ମୁଇଁ ସୁଗାମି ନ, ନେ ନେ। ଗଣ୍ଠସେମି ଆଲୁ ଭାଜିଛେ, ଗଣ୍ଠସେମି ଭାଜିଛେ, ଆର୍ ଶାଗ୍ ରାନ୍ଧିଛେ, ସେଟା ଫେର୍ କୁଲେର୍ ଶାଗ୍, ପାତଲଘଣ୍ଟା ଲଗେଇଛେ। ଆଉ ଚିକେନ। କେନ୍ତା ଲାଗ୍ବା ଯେ ମୁଇଁ ନି ଜାନବାର୍। ରାନ୍ଧିଛେ ତ ରାନ୍ଧିଛେ, ଯେନ୍ତା ଲାଗୁ ଖେଇଦେମୁ ବୋଲେ। ଏତେବେଲେ ଇଛେନ୍ ରାନ୍ଧିଥିତି ବେଲେ କେନ୍ତା ହେଇତା? 11:30 ହେଲାନ, ମତେ ଲେଟ୍। ଦେଖ କେନ୍ତା ଆଇଟମ୍ ବନେଇଛେ। ଦେଖ ରେ ଲିକା, ଦେଖ। ତ ଇଟା ହେଲା ଆଲୁ। जला हुआ है। जला हुआ है ବସି, ଇଟାକେ ଖାଲି ଜଲ୍ଲା ଜଲ୍ଲାଟା ଦେମା। ତ ଗଣ୍ଠସେମି ଫାର୍ଷ୍ଟ ଟାଇମ୍ ମୋର୍ କାମରେ ଆସିଛେ, ବୋଲେ ବହୁତ କାମରେ ଆଇଛେ, ଏସି କାମରେ ବୋଲନୁ, ହେଲେ ଆଜକା ସବୁ କାମ କରିଛେ। ଆର୍ ଇଟା ତାର ବାପା ରାନ୍ଧିଥିବେ ନା ରେ? ନି ରାନ୍ଧବା ତାଲି। ଚିକେନ ହେ। ରାନ୍ଧି ଦିଅ। ଚିକେନ ହେ, ମୁଇଁ ରାନ୍ଧେ। ଆଜ୍ ଦୁଇ ବାବୁ ରାନ୍ଧିଛ, ରାନ୍ଧିଛ, ମୁଇଁ ରାନ୍ଧିବି ନି। କପଡ଼ା ପଡ଼ିଛେ, ତାର୍ ନାଇଁ ଶୁଖାବାର୍। ଦେଖ, କେତେ ଡେଜି। ଇଟାକେ କାଚିକରି ମୋର୍ ଜୀବନ ପଲେଇ ଯାଇଛେ। ଇଟା ଗୁଟେ କାଁ କରବା ଲାଗି ମୋର୍ ପଛେ ପଛେ ବୁଲୁଛେ ନ? ସେଟା ଲେଖେ। ଏ ଦେଖ, ହେଟା ପଡ଼ିଛେ। ଟିଭି ଚଲେଇ ଦେବ। ଉଡୁ, ମୁଇଁ ଟିଭି ଟୁଭା ଚଲେଇ ନି ପାରେ, ମୁଇଁ ଶୁଖେଇ ଯାସି, ଶୁଖବା ହେଟା। ହେଟା ଘର ଦ୍ୱାର କେନ୍ତା କରିଛନ୍, ବନ୍ଧାଲେ ଯାଇକି ଚଲେଇ। ଇଟା ଗୁଟେ ଯେ ରାଜର ଭୁରକୁଟି, ଇଟା ସାମାନ ପତ୍ର ସବୁ ପଡ଼ିଛେ। ପଛେ ଦେଖାମି ଆପଣମାନକେ। ରଖ, ଆନି ଦେଲି, ମାଖ୍ମି ଟିକେ ଭାବୁଛେଁ, ହେଲେ କହତି ଯାଉଛେ ଜିନିଷ୍ ଏବେ ଜିନି କହୁନି। ମୋର୍ ଟିକେ ମଇଲା ହେଇଛେ, ହେଲେ ସଫା କରି ନି ପାରୁଛେଁ। ପହଲା ଯାଏସିଁ କପଡ଼ାକେ ଶୁଖେଇ ଦେମି, 11:30 ହେଲାନ, କେତେବେଲେ ଶୁଖବା କିନି? ତ କିନି ସବୁ ତୁନ୍ ତରକାରୀ ତ ଲିକା କରି ସାରିଥିଲାନ, ଫେର୍ ମାଂସ ଆନିଥିଲେ, ସେଟାକେ ଭାଜୁଥିଲେ, ଆର୍ କିଏ ଗୁଟେ ଫୋନ୍ କଲା ଯେ ନିକେ, ସେମାନେ ଦୌଡ଼ିତେଲ୍ ଗଲେ, ସେଟା ସେ ରଙ୍ଗେ ଥୁଆ ହେଇଛେ। ଇଟା କାଣା କରିଛନ୍ ରେ ଲିକା ବୋଲୁଥିଲି ତ, ସବୁ ଭାଜିଛନ୍ ନ ଗୋ ମମି, ଖାଲି ମସଲା କି ପାତଲଘଣ୍ଟା ପରେ ଦେଇକିନା ସେଟାକେ ଭାଜି ଦେବ ମୋର୍ ବାପା, ହେନ୍ତା ବୋଇଲି ବୋଲୁଥିଲା। ତ ତୋର୍ ବାପାଟା ତୁଇ ଜାନ୍ ବୋଲୁଥିଲି ବୋଲନୁ, ସେଟାକେ ନେ ରାନ୍ଧେ ବୋଲୁଥିନି। ତ ଫୋନ୍ କନି ବେଲକେ କିନି ମତେ ଲେଟ୍ ହେବା, ତମେ ରାନ୍ଧି ରୁନ୍ଧା କରି ଖଅ ବୋଇଲି। ବୋଇଲେ ଫେର୍ ସେଟାକେ ମରେ ମରେ ରାନ୍ଧଲି। ମୁହଁ କାନ୍ ଥି କିଛି ମାଖବାର୍ ନି, ଗାଧି ସାରଲା ପରେ ସିଧା ଡାଇରେକ୍ଟ ରାନ୍ଧା ଘରକେ ଢୁକି ଆସିଛେଁ ମୁଇଁ ଇଟା। ଆରୁ ରାନ୍ଧା ବଢ଼ା ଟିକେ ଆରମ୍ଭ ହେଇଛେ ବୋଲନୁ। ରାନ୍ଧି ସାରିଥିବ ନ ହେଲେ ଆର୍ ସେଟା ଆନସନ୍ ବେଲେ କିନି ମତେ ଟିକେ ଗୁସ୍ସା ଲାଗେ। ତ ଇଟା କିନି ମୁଇଁ ଯେହିଁ ତେହିଁ କିନା ରାନ୍ଧିଦେଲି। ତମେ ଖାଇଲେ କେତେ, ନାଇଁ ଖାଇଲେ କେତେ, ମୁଇଁ ମୋର୍ ହିସାବେ ରାନ୍ଧୁଛେଁ ବୋଇନି। ହଁ, ତମେ ରାନ୍ଧି ରୁନ୍ଧା କରି ଖଅ ବୋଇଲେ। ଏକ୍ଚୁଆଲି ଲେଟ୍ରେ ଆନଲେ ନିକେ ତାମାନେ ଏଖା ରାନ୍ଧସନ୍ ବୋଲନୁ। ତ ଆଜକା ନାଇଁ ଥେଇ ପଲାଲେ, ରାନ୍ଧୁଥିଲେ ଆର୍ ଛାଡ଼ିଦେଲେ ଆର୍ ପଲାଲେ ବେଲେ ମତେ ରାନ୍ଧବାର୍ ପଡ଼ଲା। ତ ମୁଇଁ କିଡ଼ବିଡ଼େ ହେଇତେଲ୍ ରାନ୍ଧଲି ସେଟାକେ। ତ ଇଟା ଆଲୁ ଭଜା, ଶାଗ୍, ଦାଏଲ୍ ଆରୁ ଗଏଁଠ୍ ସେମି ଆର୍ ମାଂସ ବୋଲନୁ। ଫେର୍ କେ ମାଂସ ଆନିଥିଲେ, କେନ୍କେ ଯାଇଥିଲେ ଯେ, ତ ସେଟାକେ ଭାଜିକିନା ରଖିଦେଇଛେଁ। ଆର୍ ଏବେ ନିକେ ସନ୍ଧ୍ୟା ହେଇଯାଇଥିଲାନ, ଆର୍ ଏବେ ନିକେ ମୁଇଁ ଦେଖାମି ଆପଣମାନକେ ଯେନ୍ ମୁଇଁ ସାମାନ ପତର୍ ଆନିଛେଁ ଏଟା। ଆରୁ ଇଟା ହେଲା ବାବୁର୍ ପ୍ୟାଣ୍ଟ, ଯେନ୍ଟାକି ମୁଇଁ ତାହାକେ ପିନ୍ଧେଇଥିଲି ବୋଲନୁ, ଲାଗ୍ବା କି ନାଇଁ ଲାଗେ ବୋଲିକିରି। ତ ୱାନ୍ ଥାର୍ଡ଼ ପ୍ୟାଣ୍ଟ ଆର୍ ଇଥି ସାର୍ଟ ଦେଇଛେ ସାଙ୍ଗେନେ। ଆରୁ ଏନ୍ତା ଡେଲି ୟୁଜ୍ କରବାର୍ ସାମାନ ଆନଲି ନ ମୁଇଁ ସବୁ ବୋଲନୁ, ଏନ୍ତା ସେ ଜରି ବୁଟି ଜରା ବାଲାଟା ନାଇଁ ଆନି, ଏନ୍ତା ସାଧା ସାଧାଟା ଆନି, ଯେନ୍ଟାକି ଛୁଆମାନେ ଡେଲି ୟୁଜ୍ କରିପାରବେ ଖରା ମାସେ ବି ଆର୍ ଶୀତ୍ ମାସେ ବି। ମତେ ଭଲ୍ ନାଇଁ ଲାଗେ ସେ ଲରା ଝରା ଲାଗିଥିଲାଟା, ମାନେ ସଫା ନାଇଁ ଲାଗେ ଛୁଆମାନେ ଯଦି ବି ହେନ୍ତାଟା ପିନ୍ଧିଥିବେ ବେଲେ। କେନ୍ ଆଡ଼େ ଛନେ ଘଡ଼ି ଜିଗା ଥିଲେ ପିନ୍ଧିଥିଲେ ତ ମତେ କେନ୍ତା ଲାଗିଯାଉଥିସି ଆରୁ। ତ ଇଟା ପ୍ୟାଣ୍ଟ ଦୁଇ ଖଣ୍ଡ ଯେନ୍ଟାକି ପରୀରଟା କେଡ଼େ କେଡ଼େ ଟାନି ଦେଇଛେ ଦେଖୁଛନ୍। ଇଟା ଠିକ୍ ହେସି ବୋଲୁନ୍ ତାହାକେ। ଆରୁ ଦୁଇ ଖଣ୍ଡ ପ୍ୟାଣ୍ଟ ଆର୍ ତାର୍ ଲାଗି ବି ଦୁଇ ଖଣ୍ଡ ସାର୍ଟ। ତ ଇଟା ମୁଇଁ ଏକ୍ସଟ୍ରା ଏକ୍ସଟ୍ରା ଆନିଥିଲି। ତ ଇଟା ପରୀରଟା, ତ ଇଟା ପରୀକେ କହୁଥିଲି କି ତୋରଟା ତରେ ମତେ ଲାଗ୍ବା ରେ ପରୀ ବୋଲୁଥିଲି ବେଲେ ସେ ହସୁଥିଲା, ବଡ଼ ବଡ଼ଟା ଆନି ଦେଇଛ ଆରୁ ବୋଲୁଥିଲା। ତ ବଡ଼ ନାଇଁ ହୁଏ, ତୋତେ ଠିକ୍ ହେବା, ଢିଲା ହେଲେ ଟିକେ ଭଲ୍ ଦିଶସି ବୋଲୁଥିନି। ତ ଇଟା ଆର୍ ଗୁଟେ ସାର୍ଟ। ତ ପ୍ୟାଣ୍ଟ ଦୁଇ ଖଣ୍ଡ ଆର୍ ସାର୍ଟ ଦୁଇ ଖଣ୍ଡ ଆନି ଦେଇଛେଁ ମୁଇଁ ସବକରି ଲାଗି, ଖାଲି ଲିକାର୍ ଲାଗି ନି ଆନି ଦେଇ, ଲିକାର୍ ଲାଗି ଯେନ୍ଟା କି ମୋର୍ ନାନୀ ଆନବା ପରେ। ତ ଇଟା ହେଲା ପରୀ କୁଟୁରଟା, ଯେନ୍ଟା କି ସେ ଛୋଟ୍ ଛୋଟ୍ ପ୍ୟାଣ୍ଟ, ସର୍ଟ ପ୍ୟାଣ୍ଟ ବୋଲନୁ। ତ ଏନ୍ତା ପ୍ୟାଣ୍ଟ ଇତାର୍ ଲାଗି ବି ଦୁଇ ଖଣ୍ଡ ଆନଲି, ଆରୁ ବେନିୟମ୍ ଦୁଇଟା ଆନଲି। ବେନିୟମ୍ ନିକେ ଟି ସାର୍ଟ ବୋଲସନ୍ କି ବେନିୟମ୍ ବୋଲସନ୍ ଯେ ବା, ମୁଇଁ ତ ଜାନେ ନି, ଜାଣା ବି କହୁଥନ୍। ତ ଇଟା ବି ଏକ୍ସଟ୍ରା ଏକ୍ସଟ୍ରା ଆନିଥିଲି, ହେଲେ ନିକେ ମ୍ୟାଚିଂଟା ମତେ ମିଲିଗଲା। ତ ଇଟା ହେଲା କୁଟୁରଟା, ଚାଟି ଚାଟି ପକଉଛେ। ଇଟା ହେଲା କୁଟୁରଟା। ତ ଇଟା ନିକେ ବାବୁ କାଣା ଗୁଟେ ଯେ କହୁଥିଲା, ତ ଇଠାନେ ଇଟା ରେଟ୍ ଅଛି ଦେଖ ବୋଲୁଥିନି। ତ ସେ ରେଟ୍ ଦେଖୁଥିଲା, ବୁଦ୍ଧି ଦେଖ ତାର୍। ତ ଇଟା ଆର୍ ଗୁଟେ ସାର୍ଟ, ଭଲ୍ ଦିଶୁଛେ କି ନି, ତ କମେଣ୍ଟ କରବେ ବୋଲନୁ। ତ ମତେ ତ ଭଲ୍ ଲାଗଲା ସବୁ ସଫା ସୁତରା ତାର୍ ମାନେ। ଆରୁ ମତେ ଛୁଆମାନକେ ନିକେ ପୁହୁରିଆ ଝୁରିଆ ଲାଗ୍ସି ବୋଲନୁ, ଇଆଡ଼ୁ ସିଆଡ଼ୁ ପିନ୍ଧିଥିଲେ କି ମୁଡ଼ର୍ ବାଲ୍ କାନ୍କେ ଛିତ୍ରା ମିତ୍ରା କରିଥିଲେ। ମୁଇଁ ତ ଯେନ୍ ଠାନ୍କେ ଗଲେ ବି କିନି ମୁଡ଼ର୍ ବାଲ୍କେ ଚୁଟି କରିଦେସି, ବାଲ୍ ଛଡ଼ାତି ନାଇଁ ନା ଛୁଆମାନଙ୍କର ବୋଲିକିରି। ସେଥିର୍ ସାଙ୍ଗେ ସାଙ୍ଗେ ନିକେ ଏନ୍ତା ସାର୍ଟ ପ୍ୟାଣ୍ଟ ଏକା ମୁଇଁ ପିନ୍ଧାବାକେ ମତେ ଭଲ୍ ଲାଗ୍ସି। ଆର୍ ଇଟା ବାବୁର୍ ଜିନ୍ସ ପ୍ୟାଣ୍ଟ ବୋଲନୁ, ଆର୍ ଇଟା ସାର୍ଟ। ବାବୁ ଲାଗି ଜିନ୍ସ ପ୍ୟାଣ୍ଟ ଗୁଟେ ଆନଲି ଆର୍ ସାର୍ଟ ଆନଲି ଆରୁ ବେନିୟମ୍ ଆରୁ ଯେନ୍ ପହେଲା ଦେଖାଲି ଇଟା ସେଟା। ତ ଇଟା ସାର୍ଟ ଗୁଟେ, ତ ସାର୍ଟ ଟିକେ ଟାଇଟ୍ ହେଲା ଲେଖେ ଲାଗୁଛେ, କେନ୍ତା ହେବା ଯେ କିଏ ଜାନେ। ତ ସାର୍ଟ ମତେ ବହୁତ ବଢ଼ିଆ ଲାଗଲା, କଟନ୍ କପଡ଼ାର ଅଛେ ଆର୍ ତାର୍ ପ୍ରିଣ୍ଟେଡ୍ ଅଛେ ଯେ ମତେ ଭଲ୍ ଲାଗଲା ତାର୍ ମାନେ। ସୁନ୍ଦର ଦିଶୁଛେ ତାର୍ ମାନେ, ଟିକେ ଲାଇଟ୍ କଲର୍ ଅଛେ କି ନି, ସେଥିର୍ ଲାଗି। ଆରୁ ଇଟା ହେଲା ମୋର୍ ହଜବେଣ୍ଡର ପ୍ୟାଣ୍ଟ, ଯେନ୍ଟା କି ସାବିତ୍ରୀ ବ୍ରତ ଲାଗି ବୋଲନୁ। ଆରୁ ପ୍ୟାଣ୍ଟ ଗୁଟେ ଆନଲେ, ସାର୍ଟ ଗୁଟେ ଆନଲେ। ସାର୍ଟ ବି କିନି ବହୁତ ଭଲ୍ ଲାଗଲା, ସାର୍ଟ କିନି ମୋର୍ ଚଏସ୍‌ରଟା। ଆର୍ ଇଥିନି ଫୁଲ୍ ଯେନ୍ ପଡ଼ିଛେ, ଇଟା ସୂତା ଲେଖେ ଫୁଲ୍ ପଡ଼ିଛେ, ଆର୍ ବହୁତ ବଢ଼ିଆ ଲାଗଲା ତାର୍ ମାନେ। ପ୍ୟାଣ୍ଟ ସାଙ୍ଗେ ସାର୍ଟ କେନ୍ତା ମ୍ୟାଚିଂ ହେବା ଯେ କିଏ ଜାନେ। ତ ବ୍ଲାକ୍ ପ୍ୟାଣ୍ଟ ଆନମି ବୋଲୁଥିଲେ, ତ ମତେ ଭଲ୍ ନାଇଁ ଲାଗଲା ବେଲେ ମୁଇଁ ଇଟା ନେବ ବୋଇଲି। ତ ଆଜ୍ ମୁଇଁ ବାଛିକିରି ଆନିଛେ, ତ ସେମାନକେ ପସନ୍ଦ ଲାଗ୍ବା କି ନି ଲାଗେ ଯେ ମୁଇଁ କହି ନି ପାରେ। ତ ଇଟା ନିକେ ଆନଲା ସଜେ ଅଛେ ନ, ଆରୁ ସେମାନେ ନିକେ ଆସ୍ଲା ପରେ ନିକେ ସେମାନେ ଯାଇଛନ୍ ନରସିଂହନାଥ। ଆରୁ ତ ସେ ସାର୍ଟକେ ନିକେ ଆମେ ଖୁଲିକରି ନି ଦେଖିନ। ତ ମୁଇଁ ଭାବଲି ଯେନ୍ ସାର୍ଟ ପିନ୍ଧୁଛନ୍ ନିକେ ସେଟା ହେଲା XXL, ଆରୁ ଇ ସାର୍ଟର ତାର୍ ହେଟା ଥିଲା XL। ତ ମୁଇଁ ଭାବୁଥିଲି ନେଇ ଲାଗେନ ବୋଲିକିନା। ସାର୍ଟଟା ଭଲ୍ ଦିଶୁଛେ, ଫିରାଲେ ବି ମଲ ଆରୁ ନେଇ ଲାଗଲେ ବି ମଲ। ତାର୍ ମାନେ ମୁଇଁ ନିକେ ଆନ୍ ନାପି ଦେଖମା ବୋଇଲି ଇଟା, ଆରୁ ମୋର୍ ପାଖେ ସବୁଥିରେ ଯୁଗାଡ଼ ଥିସି ବୋଲନୁ। ତ ନାପି ଦେଖଲି ଇଟା ମୁଇଁ ବେଲେ କିନି ଫିର୍ ବି କନଫ୍ୟୁଜ୍ ହେଲି। ତ ସେଟାକେ ଫେର୍ ଘାଏ ଖୁଲନୁ ଆର୍ ଫେର୍ ଘାଏ ସେଟାକେ ମୁଇଁ ଦେଖିଲି। ତ XXL ବି ହେ ଲମ୍ବା ଅଛେ ଆର୍ XL ବି ହେ ଲମ୍ବା ଅଛେ। ତ ଏମାନକେ ବହୁତ ବଡ଼ ବଡ଼ ସାର୍ଟ ଲାଗ୍ସି ଲେଖେ ଲାଗ୍ସି ମତେ ସତେ। ଆଉ ମୋର୍ ଦାଦାରୁ ମୋର୍ ଗଇଁରୁ ନିକେ ସବକିରିନୁ ବଡ଼ ବଡ଼ଟା ଲାଗ୍ସି ଆମର୍ ଏମାନକେ। ଡେଙ୍ଗ୍ ଅଛନ୍ କିନି ବେଲେ ସେଥିର୍ଲାଗି ଟିକେ ଲମ୍ବା ନି ହେଲେ ବି ଭଲ୍ ନାଇଁ ଲାଗେ ଛୋଟ୍ ହେଲେ। ତ ଇଟା ମୁଇଁ ଦେଖୁଥିଲି କେତେ XL ଅଛେ ବୋଲିକିରି। ତ XL ତ XL ଅଛେ ଇଟା, ଆରୁ ଯେନ୍ଟା ପିନ୍ଧୁଛନ୍ XXL ଅଛେ, ବେଲେ ସମାନ ଅଛେ। ଦେଖ, ସେଟା XXL ଥିକିରି ବି ହେତ୍କି ଅଛେ, ଆରୁ ଇଟା XL ଥିକିରି ବି ହେତ୍କି ଅଛେ। ତ ଇଟା ମୁଇଁ ଖୁଲିଥିନି, ତ ଏବେ ନିକେ ସେଥି ପିନ୍ ପୁନା ଲଗେଇକରି ଆଟାଚ୍ କରିକରି ରଖିଦେଇଥିସି। ଖୁଲିଦେମି ବେଲେ ନିକେ ସେଟା ଲୋଚକୁଚା ହେଇଯାଏସି, ତ ସେଥିର୍ଲାଗି ମତେ ପସନ୍ଦ ବି ନାଇଁ ଲାଗେ। ତ ସେଥିର୍ଲାଗି ସେ ଯେନ୍ତା ଥିଲା ସେନ୍ତା ସେଟାକେ ମୁଇଁ ଭରି ନେସି। ଆର୍ ଗୁଟେ କଥା, ମୋର୍ ଗୋଡ଼ରେଜ୍ ଟିକେ ଛୋଟ୍ ହେଇଯାଉଛେ କିନି, ବେଲେ ମୁଇଁ ଯେତେ କପଡ଼ା ଲତା ହଉଛେ ନିକେ ଜାଗା ନାଇଁ ହେବାର୍ ରଖବାର୍ ଲାଗି, ଯେନ୍ ମୁସ୍କିଲ୍ ସେ ମୁଇଁ ରଖୁଛେଁ ଯେ ନାଇଁ କହନ। ଛୁଆମାନଙ୍କର୍ ସାର୍ଟ ପ୍ୟାଣ୍ଟ ଫିର୍ ଗୁର୍ଦୁଟେ ହେଇଯାଏସି କିନି, ସେଥିର୍ଲାଗି। ଆର୍ ଆମର୍ଟା ଫେର୍ ଏନ୍ତା ହେଇ, ତ ଅଧିକାଂଶ ତ ମୋର୍ଟା ବାହାରିବା, ଅଲଗା ଲୋକର୍ଟା ତ ନାଇନ, ଛୁଆମାନଙ୍କର୍ଟା ଏକାଟା। ତ ଇଟା ଥିଲା ଶାଢ଼ୀ, ଆରୁ ଶାଢ଼ୀ କେନ୍ତା ଦିଶୁଛେ ଯେ କହେବ। ମୁଇଁ ଆନିଛେଁ, ହେଲେ ନିକେ ମତେ ଟିକେ ପୁରୁଣା ଷ୍ଟାଇଲ୍ ଲେଖେ ଲାଗୁଛେ। ଇଥି ଯେନ୍ ରେଡ୍ କଲର୍ ଯେନ୍ ଫୁଲ୍ ମାନେ ନି ଅଛେ କେଁ, ସେଟା ସୂତାର ବୋଲନୁ, ଉନ୍ରଟା। ତ ସେଥିର୍ଲାଗି ଏଖା ମତେ ପସନ୍ଦ ଲାଗଲା। ଆର୍ ହେଭି ଷ୍ଟୋନ୍ ଅଛେ, ଆର୍ ଉଞ୍ଚାବ ବେଲେ ବି ଓଜନ୍ ଲାଗୁଛେ। ତ ପତଲାଟା ଟିକେ ପସନ୍ଦ ନାଇଁ ଲାଗଲା, ଇଟା ଟିକେ ହେଭି ଲାଗଲା ବେଲେ କିନି ମୁଇଁ ଇଟାକେ ଆନିକିରି ଆସ୍ଲି। ତ କେନ୍ତା ଦିଶୁଛେ, ଭଲ୍ ଦିଶୁଛେ କେଁ? ଆରୁ ଏଥିରେ ବ୍ଲାଉଜ୍ ହେଲା ଅସଲ କଥା ବୋଲନୁ। ଶାଢ଼ୀ ତ ଯେନ୍ତା ବି ଥିଲେ ଚଲବା, ହେଲେ ମତେ ବ୍ଲାଉଜ୍ ଟିକେ ଭଲ୍ଟା ଦରକାର ଥିସି। ହେଲେ କିନି ବ୍ଲାଉଜ୍ ନିକେ ପଛ୍ ସାଇଡ଼୍ ଦେଇଛେ, ଯେନ୍ ହିସାବେ ନିକେ ମୁଇଁ କିଛି ସିଲେଇ ବି ନାଇଁ ପାରେ ଲେଖେ ଲାଗୁଛେ। ସେଥିର୍ ଉପରେ କିଛି ଡିଜାଇନ୍ କରବାକେ ଗଲେ ମୁଇଁ କାଣା କରମି ଯେ ଜାନି ନାଇଁ ପାରବାର୍। ଦେଖ, ଏନ୍ତା ଦେଇଛେ, ହାତରେ ହେଲେ ଦେଇଥିତା, ବ୍ୟାକ୍ ସାଇଡ଼୍ ନାଇଁ ଦେଇଥିତା, ବ୍ୟାକ୍ ସାଇଡ଼୍ରେ ମୁଇଁ ମନକେ ମନ୍ ଡିଜାଇନ୍ କରି ପକେଇଥିତି। ତ ଇଟା ନିକେ କାଣା କରମି ଆର୍ କେନ୍ତା କରି ସିଲାମି ବୋଲି ମୁଇଁ ଭାବୁଛେଁ। ଶାଢ଼ୀ ଆନଲେ ନିକେ ମତେ ବ୍ଲାଉଜ୍ ସିଲାବାର୍ ଟେନସନ୍ ବେଶୀ ଥିସି। ତ କିଛି ତ କରବାର୍ ପଡ଼ବା ମତେ, ଇଟାକେ ଯୁଗାଡ଼ କରି କରି। ତ ଇଠାନେ ମୁଇଁ କିଛିଟା ଫଟୋ ଦେମି ବୋଲନୁ ଦେଇଛେଁ। ତ ଏଥିର୍ ଭିତରୁ ଆପଣମାନକେ କେନ୍ ବ୍ଲାଉଜ୍ ଡିଜାଇନଟା ଭଲ୍ ଲାଗ୍ବା ଯେ କମେଣ୍ଟ କରିକିନା ସିଓର କହେବେ। ଆପଣମାନକେ ଭଲ୍ ଲାଗ୍ବା ହେଲେ ମୁଇଁ ଏଥିର୍ ଭିତରୁ କେନ୍ ଡିଜାଇନ୍ ଗୁଟେ କରି ପକାମି, କାରଣ କିନି ମୁଇଁ ଇଟା କିନି ଭାବୁଛେଁ ଏଥିର୍ ଭିତରୁ କେନ୍ଟା ଗୁଟେ କରମି କେଁ ବୋଲିକିରି ଡିଜାଇନଟା। ତ ଭାବୁଥିଲି ନେଟ୍ ଟିକେ ଆନମି କେଁ, ଟିକେ ଲଗାମି ବୋଲିକିରି, ତ କେନ୍ତା ହେବା ଯେ କିଏ ଜାନେ। ତ ଇଟା ଥିଲା ଆଜିର ସପିଂ ଭିଡ଼ିଓଟା। ତ କେନ୍ତା ଲାଗଲା ଯେ କମେଣ୍ଟ କରିକିନା ସିଓର ବତାବେ। Bye bye.